Hello guys, most welcome to my new vlog. ତ ଆଜିର ଭିଡିଓ ଗୁଟେ ସ୍ପେଶାଲ, ଯେନ୍ଟା କି ଆମେ ଯାଉଛୁଁ ପାର୍କ ବୁଲି। ଆଚ୍ଛା। ଆଉ ପାର୍କ, କେନ୍ ପାର୍କ ଯାଉଛୁଁ? ପାର୍କର ନାଁ ହଉଛେ ବୁଦ୍ଧ ପାର୍କ। ତ ଯାଉଁ ସେନକେ, ଆମେ ଶୁନିଛୁଁ ସେନ ଭଲ୍ ଲାଗ୍ସି ପରେ, ଭଲ୍ ଅଛେ। ତ ଯାଉଁ ଟିକେ ବୁଲି ବୁଲା କରି ପଲେଇମା, ତମକୁ ମାନକୁ ବି ଦେଖେଇଦେମା ଟିକେ। ତ ସେନକେ ଯାଉଁ ଆଉ ଆମେ ଯାଉଛୁଁ ପଦଯାତ୍ରା କି ପାଦଯାତ୍ରା କରି, ଯେନ୍ଟା କି ଚାଲି ଚାଲି ଯିବାର ପଡୁଛେ। କାଏଁ ଯେ କି ଆମର୍ ପାଖେ ବାଇକ୍ ଫାଇକ୍ କିଛି ନାଇଁ ନ, ମାନେ ହଷ୍ଟେଲରେ ଅଛୁ ନା, ସେଥିର୍ ଲାଗି। ଆଉ ଗୁଟେ ବିଲ୍ଡିଂ ଦେଖି ପାରୁଥିବ, ଏ ବିଲ୍ଡିଂ ସାମ୍ନାରେ କାଣା ହେଇଥିଲା, ତମେ ଗୁଟେ ନୀଲ ସାଗରର ଭିଡିଓ ଦେଖିଥିବ, ଏ ବିଲ୍ଡିଂ ସାମ୍ନାରେ ହିଁ ତାର ମାନେ ଏ ରାସ୍ତାରେ ଅଛେ ସୁଟିଂ। ଦିଲ ଦିୱାନା ହାୟ ରେ ସୁନା, ତୋର୍ ଲାଗି ଗାଉଛେ ଗାନା, ଜାନେ ଜାନା ଏ ହସିନା, ତୁଇ ଆଉ ମୋର୍ ସୁନକୁ ସୁନା। ତ ଇ ଭିଡିଓଟା ଭାଇ ବିଲ୍ଡିଂ ସାମ୍ନାରେ ସୁଟିଂ ହେଇଛେ। ଯେନ୍ ମାନେ ବି ନାଇଁ ଦେଖବାର୍ ତାଲି ଡିସ୍କ୍ରିପସନରେ ଲିଙ୍କ୍ ଦେଇଦେମି, ଯାଇକରି ଦେଖି ପକାବ। ଆଉ ଭିଡିଓଟା ବହୁତ ଭଲ୍ ଅଛେ, ଜାନଲ କି ନାଇଁ? ଆଉ ଚଲ ଆମେ ଆଗକେ ବଢ଼ମା ଫେର୍। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍କେ ନୂଆ ହେଇକରି ଆସିଛ guys, please subscribe my channel ଆଉ ସପୋର୍ଟ ଫପୋର୍ଟ ଟିକେ କର। କାଁ ହେଲା ଯେ ବେଲେ ଆଗକେ ବି ଏନ୍ତା ଭଲ୍ ଭଲ୍ ଭିଡିଓ ମାନେ ଆନତେଲ୍ ଯିମା ଆମେ। ଆଉ କେନ କାଣା ମିଷ୍ଟେକ୍ ଫିଷ୍ଟେକ୍ ହଉଛେ, ଏଟା କମେଣ୍ଟରେ କହେବ, ଯେନ୍ ମାନେ ବି ଦେଖୁଛ, ତ ସେଟାକେ ସୁଧରାବାର୍ ଲାଗି ଆମେ କୋସିସ୍ କର୍ମା। ଆଉ ଆଗକେ ଭଲ୍ ଭଲ୍ ଭିଡିଓ ମାନେ ପୁରା ଯେନ୍ତା ସବୁ ଜାଗାଟା ଆସ୍ବା, ଜାନଲ କି ନାଇଁ? ତ ଭିଡିଓକେ ଦେଖୁଥିବ, ସବସ୍କ୍ରାଇବ୍ କଲେ ପହଲା ପଲେଇ ଯିବା ତମର୍ ନକେ ଭିଡିଓ, ଜାନଲ କି ନାଇଁ? क्या बात कर रहे हैं? ତ ଫାଇନାଲି ଗାଇସ୍, ଆମେ ଏଣ୍ଟ୍ରି କଲୁ ପାର୍କ। ତ ଏଇ ଜାଗାରେ ଏନ୍ତା କିଛି ଅଛେ ଏଣ୍ଟ୍ରିଟା, ଆମର୍ ପାର୍ଟନର ଦେଖଉଛନ୍ ଇଟା। ତ ଭିତରକେ ଯାଇ କରିକେ କାଣା କାଣା ଅଛେ ସବୁ କିଛି ଦେଖମା। ଏନ୍ତା ଅଛେ ଭିତରେ, ଆଉ ସେ ଆଗ ସାମ୍ନାରେ ଛୁଆମାନେ ଖେଲସନ୍ ସେ ଜାଗାରେ। ଏଇ ଜାଗାରେ ବି ଭଲ୍ ଲାଗଲା ଇଟା, ବସା ବୁସି କରବ, ସବୁ କିଛି ମଜା ମସ୍ତି କରବ ଏଇ ଜାଗାରେ। ଆଉ ଇନ ଗୁଟେ ଫୁଲ୍ ବଗିଚା ଅଛେ, ଯେନ୍ଟା କି ଇଟା ବହୁତ ଭଲ୍ ଲାଗଲା, ଇଟା ଗୁଟେ ଫୁଲ୍ ମସ୍ତ ଅଛେ, ସିନେରୀଟା ଭଲ୍ ଲାଗଲା, ଜାନଲ କି ନାଇଁ? ଆଉ ଆଗକେ ଯାଉଁ, ଫେର୍ କାଣା ଅଛେ ଦେଖମା। ଇଟା ଗୁଟେ ଲୁହା ଟିନ୍କେ ବନା ହେଇଛେ ସବୁ ଗୋଲାପ ଫୁଲଟା। ଇଆଡ଼େ ଆଉ କାଣା କାଣା ଅଛେ ଦେଖୁଁ। ତ ଗାଇସ୍, ଆମେ ଇନ ଏନ୍ତା ବୁଲୁଛୁଁ ଆର୍ କାଁ କର୍ମା, ଜାନଲ କି ନାଇଁ? ଉପର ଆଡ଼େ ଫେର୍ ଯିମା ତେଲ୍, ଇନ କାଣା କରସନ୍ ଯେ ତ କିଏ ଜାନି ଭାଇ, ମୁଇଁ ତ ଇହାଦେ ତକ୍ ନି ଜାନବାର୍ ତେଲ୍। ଏ ଉପରେ ଯେନ୍ଟା ଦେଖୁଛ, ଇଟା ପୁରା ପାହାଡ଼ ବାଗିର୍ ଜାଗା ଅଛେ, ଜାନଲ କି ନାଇଁ? ହେ ଉପର ସାଇଡ୍କେ ଫେର୍ ଯିମା ତେଲ୍ ଆମେ। ଆଉ ଇନ ଦେଖନୁ, ଇନ ପେଣ୍ଟିଂ ଫେଣ୍ଟିଂ ଚାଲିଛେ, ଯେନ୍ଟା କି ଇନ ମାନେ ଯେନ୍ ନି କରସନ୍ କି ହୋ, ଲୋକକେ ଦେଖିକରି ଆଗାଡ଼େ ବସେଇ କରି, ହେନ୍ତା ବି ପେଣ୍ଟିଂ ଚାଲିଛେ ବାଗିର୍ ଲାଗୁଛେ ଇଟା। କେନ୍ତା କେନ୍ତା କରୁଛନ୍ ଯେ, ଦେଖୁଁ ଟିକେ। ଇନ ଭବନୁ ଅଟକି ଦେଇ। ଯେନ୍ ଭାଇଟା ଇନ କହୁଛନ୍ ସେଟା କି କାଣା ଟିକେ ଶୁନୁ। ଆର୍ ଇନ ତ ଭାଇ କପଲ୍ ମାନେ ଯାଉଛନ୍, ଆଗାଡ଼େ ଦେଖ ଏଟା କପଲ୍। ଆଉ ଇନ ଫ୍ୟାମିଲି ନୁ ଜାଦା ତ କପଲ୍ ଦିଶୁଛନ୍ ରେ ଭାଇ, ଜାନଲ କି ନି? ଇଟା ସବୁ ପାହାଡ଼ ଜାଗା ଅଛେ ଏନ୍ତା। ଇଟା ବି କପଲ୍ ବସିଛନ୍ ଦେଖ। କାଁ କର୍ମା, ଆମେ ସିଙ୍ଗଲ୍ ନା, ଯେନ୍ ମାନେ ବି ଅଛ ଧରି କରି ଆସ୍ବ ବୁଲି ବୁଲା। ତ ଇଟା ଚାଲ ଉପରକେ ଫେରକେ ଯିମା, ଇଟା ଉପରକେ ଆମେ ବାହାରି ଗଲୁ ନା। ଆଗାଡ଼େ ବି ସେଲ୍ଫି ଚାଲିଛେ। ଏଟା ଛୁଆମାନେ ଖେଲୁଛନ୍ ଇନ ଉପର ଆଡ଼େ, ଏନ୍ତା କିଛି ନଜାରା ଅଛେ, ଜାନଲ କି ନି? ଆଉ ହେ ବିଲ୍ଡିଂ ଯେନ୍ଟା ଦେଖୁଛ, ହେଟା କାଁ କାଣା ବନୁଛେ ହେନ। ଆଉ ପାପା କି ପରୀ ମାନେ ଇନ ସେଲ୍ଫି ନଉଛନ୍। ଆଉ ଏନ୍ତା କିଛି ଅଛେ ନଜାରା ଇନ ଉପରେ। ତ ଆଗାଡ଼େ ଫେର୍ ଯାଉଁ ତାଲି ଆର୍ କାଁ କାଣା ଅଛେ ଦେଖମା। ଇ ଜାଗାରେ ଦେଖ, ଏଇଟା ଭୁବନେଶ୍ୱର ଟାଉନଟା ଦିଶଛି ପୁରା ଇ ଉପରୁ, ଜାନଲ କି ନି? ଇନ ଟାଉନଟା ପୁରା ଦିଶସି। ଜୁମ୍ ତ କରି ନି ପାରିନ, ଛାଡ଼। ତ ଏନ୍ତା ଅଛେ, ଭଲ୍ ତ ଲାଗୁଛେ ଭାଇ, ଜାନଲ କି ନି ଜାଗାଟା। ଆମେ ଉପରୁ ପଲେଇ ଆସ୍ଲୁ ଫେର୍ କେ ତଲକେ। ଆଉ ଇନ ଏନ୍ତା କିଛି ଅଛେ, ଯେନ୍ ପାଏନ୍ ଦେଖୁଛ ଏଇ ଜାଗାରେ କିନି, ଇଟା ମାଛ୍ ବି ଅଛେ, ଜାନଲ କିନି, ମାଛ୍ ମାନେ ବି ଛାଡ଼ା ହେଇଛେ। ତ ସେ ଆଗ ଆଡ଼କେ ଯିମା ଫେର୍ କେନେ, ଛୁଆମାନେ ଖେଲୁଛନ୍, ଦେଖମା ସବୁ। ଭଲ୍ ଲାଗ୍ବା ତ, ଭଲ୍ ତ ଲାଗୁଛେ ଭାଇ, ଜାନଲ। ତମେ ବି ଥରେ ଆଦେ ବୁଲି ଆସ୍ବ। ଇନ ଏକ୍ସରସାଇଜ୍ ଫେକ୍ସରସାଇଜ୍ କରବାର୍ ଲାଗି ବି ସବୁ କିଛି ଅଛେ, ଯେନ୍ଟା କି ସକାଲୁ ତମେ ଆସିପାରବ, ଜାନଲ କିନି। ରହୁଛ ବୋଇଲେ ତ ରହେଲା ଲୋକମାନେ ତ ମସ୍ତ ମଜା କରୁଥିବେ। ତ ଏନ୍ତା ଅଛେ। ଆଉ ଇନ ଦେଖ, ଇ ବବା ଗୁଟେ କେନ୍ତା ଝୁଲୁଛନ୍ ଦେଖ, ଇନ ଝୁଲୁଛନ୍ ମାନେ ଏକ୍ସରସାଇଜ୍ କରୁଛନ୍, ହଁ। ତ ଏନ୍ତା କିଛି ଅଛେ, ସବୁ କିଛି ଅଛେ ନା ଇଟା। ଇଆଡ଼େ ଫେର୍ ଇଟା ସବୁଆଡ଼େ ଇଟା ପୁରା ବହୁତ୍ ହେଟା ଦେଖ, ହେନ ଫେର୍ ଝୁଲୁଛନ୍, ଝୁଲୁଛନ୍ କହେସି ବୋ, ଏକ୍ସରସାଇଜ୍ କରୁଛନ୍। ଇନ ବଡ଼ମା ମାନେ ଫେର୍ ଇଟା ଅଛନ୍ ଦେଖ, ଇମାନେ ବି ଲାଗି ପଡ଼ଲେନ। ତ ଏନ୍ତା କିଛି ତ ଅଛେ, ବହୁତ ଭଲ୍ ଲାଗୁଛେ। ଆର୍ ଇନ ଇଟା ଛୁଆମାନେ ଖେଲୁଛନ୍, ବହୁତ ମଜା ଏ, ଜାନଲ କି ନି? ମସ୍ତ ମଜା ତ କରୁଛନ୍ ଭାଇ। ଆମର୍ ଲାଇଫ୍ ଥି ବି ଏନ୍ତା ଖେଲିଥିନୁ କେବେ ଛୁଆ ଆମର୍ ବେଲେ ଏନ୍ତାଟା ମାନେ ନି ବନିଥାଇ ହୋ ଏତ୍କି, ଜାନଲ କି ନି? ତ ଆମର୍ ଭିଡ଼ିଓଟା ଏତ୍କି, ନେକ୍ସଟ ଭିଡ଼ିଓରେ।